ଆଗୋ କେଉଁ ଦିନରେ ରଜବତୀ। ତୋର ପିଲାକେ ସମଲା ଦେଖନି, ହେଲା କଥା କହୁଛ। କାଁ ହେଲା ଯେ ଗୋ? କାଣା ବୋଲୁଛନ୍ ଯେ ଶୁନ ତ। ପିଲାକେ ଛାଡି ଯେ ଆଜି ଝୋକା ଝୋ। ସଖା, କେନ୍ତା କଥା କହୁଛନ୍ ବୋଲୁଛନ୍ ଦୁତି? ତମକୁ ଏରା ମାନକେ ଲାଜ ବି ନି ଲାଗେ ଗୋ? ଆଗୋ, ଇଟା କାଣା ଖରାପ କଥା ଭାଇ ଯେ? ଓଏ, ବନା କଥା କହୁଛନ୍। ହେତର ଲାଗି ଡାକଲା ମତେ ନି, ହେଲା କଥାବାର୍ତ୍ତା ପଚରାବା ଲାଗି। କହିଦେ, କହିଦେ। ତମକୁ ବ୍ୟବହାର କରାଉଛୁ। ସଖା, ଯେ ଝିଅଙ୍କର ହଉଛେ କର୍ମ ଆର୍ ପୁଅର ହଉଛେ ଜନ୍ମ। ସଖା, ଝିଅମାନଙ୍କର କର୍ମରେ ସବୁ ରହେଲା। ଆଗୋ କେଉଁ ଦିନରେ ରଜବତୀ। ମୁଇଁ ନି ଜାନେ ଏନ୍ତା ନି ହୁଅ। ହେଲ ମୋର୍ କୃତି ଯୁବତୀ। କେଉଁ ମାସ ଥିଲା, କେଉଁ ପକ୍ଷ ଥିଲା? କେଉଁ ମାସ ଥିଲା, କେଉଁ ପକ୍ଷ ଥିଲା? କେଉଁ ପୁରାଣରେ ଅଛ ଗୋ ପଢ଼ି? ଗୋପପୁର, ଗୋପପୁର ଗୋ ଦୂତୀ ଗୋ ବୁଢ଼ୀ। ସଖା, ଯେ ଦୂତୀ କେଁ ଦିନେ ରଜବତୀ ହେଇଥିଲେ, ଯେତେବେଲେ କର୍ମ ହେଇଥିଲେ, କେଉଁ ନଦୀରେ ସ୍ନାନ କରିଥିଲେ, କିବା ବହ୍ନେ ଗାଧିଥିଲେ, କିବା କେନ୍ ଚୁଆଁଥିନ୍ ଗାଧିଥିଲେ, କିବା କେନ୍ ନଦୀ ଗାଧିଥିଲେ, ଯେତେବେଲେ ଗାଧଲେ ଯେ କେନ୍ ଜିନିଷ ମାଖିଥିଲେ ଦୂତୀ, ଯେ ତାକର ପିଣ୍ଡ ଶୁଦ୍ଧ ହେଇଥିଲା? ସଖା, ଯେତେବେଲେ ଗାଧି କରି ଘରକେ ଆସଲେ, କେଉଁ ବସ୍ତ୍ର ପିନ୍ଧିଥିଲେ? ଇ ଟିକେ କଥାଟି କହ ତ ଗୋ ଦୂତୀ। ମାମା! ତୋର ପିଲାକେ କିଛି କଥା ନି ଥିଲା, ହେଟା କହବାକେ ପଡଲା। ଆଗୋ! କୋଲେ କୋଲେ କରି। ହେ ଦୂତୀର ଜନମ କର୍ମ ସବେ ଜାନସନ୍। ହେ ଜନମଟା ଏଡ଼େ ଛୁଆମାନେ ଗଲା ଜାନସନ୍, ଜାନିଛ କି ନି? କୋଲେ କରି ଛାଡ଼ି ଦେ। ମାମା! ମୁଇଁ ଦେଖ ତ ପିଲା ଡାକଲେ କେ ବୁଢ଼ା ବୁଢ଼ୀ ଲୋକ ଆହା କରି ଆଇଲି ଯେ ମତେ ଅକଡ଼ିଆ ଚଡ଼କ ମାରୁଛନ୍ ଯେ। ଯେ ମୋର୍ କଥା ତୁମେ ମାନଲ କେଁ? ହେଟା ବଲା କଥା ଯେ ହଁ ବୋଲେ ମୁଇଁ କେନ୍ତା କବର ଆଉ ନାଇଁ କରବାର୍ ନା। ଆଗୋ, ଯଦି ଜାନିଛ ବୋଲେ ପହେଲା ଆସୁ। ନାଇଁ ହେଲେ? ଯଦି ନାଇଁ ଜାନି, ଯାଇକରି ସେ ମୋର୍ ମାଇ ଘରକେ ଆନି ଦିଅ। ମୁଇଁ ଯାସି ପଚାରି। ଆଗୋ, ଆଗୋ, ଆଗୋ। କେନକେ ଯିବ? ଇନ ଠିଆ ରହ ଆର୍ କହ। ମାମୁ, ତୁଇ ସବକର ଲାଗ ଲାଗବୁ, ଏରା ଲୋକର ଲାଗ କେଭେ ନି ଲାଗବୁ। ଆଗୋ, ଯଦି ଜାନିଛ ବୋଲେ ପହେଲା ଆସୁ। ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା। ମୁଇଁ। ଆରେ କେତେ ଟେକେ ପଣେ ମୋରେ, କେତେ ଟେକେ ପଣେ? ଆରେ କେତେ ଟେକେ ପଣେ କହୁଛୁ କଥା ତୁଇ ମାଇ ରସିଆ। ମତେ ନାଇଁ ଚିହ୍ନବାର୍ ତାଲି। ଆ ଚୁପ୍, ଚୁପ୍, ଚୁପ୍ ପଡ଼ିଥା ରେ ଭେଣିଆ ତୁଇ। ଚେପେ। ଆରେ ଚୁପ୍, ଚୁପ୍, ଚୁପ୍ ପଡ଼ିଥା ଗୋ। ପର ଝି ବହକେ ମନ କରୁଛେ ବଡ଼ ବଡ଼ କଥା କହି ଶୋଭାତେ। କାଁ ହେଲା ଯେ? ମାମା। ଘରର ଲୋକେ, ଘରର ଝି ବହ। ଏ ହାୟ ରେ, ହାୟ ରେ, ହାୟ ରେ, ଆମର ଗୋପପୁର ଢୁଡା ବେଙ୍ଗ। ଢୁଡା ବେଙ୍ଗ ନାଇଁ ବୋଲବା କା ଦୂତୀ, ଦେଖ। ମୋର୍ ପୁରା ରକ୍ତ ଗରମ ହେଇଯାସି। ହଁ ବୋଲମି। ନାଇଁ, ନାଇଁ, ମୁଇଁ କାଣା ଢୁଡା ବେଙ୍ଗ? ଏ ବୁଆ, ତୁଇ ତ କାଦୋ କଦେଇଛୁ। ତୋର ପହ୍ଲା ଜଗାଲେ ହେଲା। ତୁଇ ସେଥି କାଣା ପାଇଲୁ? ବୋଇଲେ କାଦୋ କଦେଇଛେ ବୋଇଲେ ଆସିକରି ଦୁଇ ମେଘା ପିଟି ଦେଲେ ମୁଇଁ ହଁ ବୋଲମି? ମୁଇଁ ଢୁଡା ବେଙ୍ଗ? ଚୋରେ ଗଲା। ନାଇଁ, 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 ରହ, ରହ, ରହ। ମୁଇଁ ଢୁଡା ବେଙ୍ଗ ହେଲେ ତୁଇ କାଁ ବେଙ୍ଗ ହେବୁ ବୋ? ମୁଇଁ ହେଲି କାଠ ବେଙ୍ଗ। ଆଁ? ତୁଇ ହେଲୁ ଢୁଡା ବେଙ୍ଗ, ମୁଇଁ ହେଲି କାଠ ବେଙ୍ଗ। ରହ, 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 ମୁଇଁ ଢୁଡା ବେଙ୍ଗ ହେଲେ ତୁଇ କାଠ ବେଙ୍ଗ ହେବୁ। ହଁ। ଆଚ୍ଛା, ଢୁଡା ବେଙ୍ଗ କେନ୍ତା କରସି ଆର୍ କାଠ ବେଙ୍ଗ କେନ୍ତା କରସି? ଢୁଡା ବେଙ୍ଗ ଯଦି ପହେଲ ପହଲିଆ ପାନ୍ ବର୍ଷି ଯିବା ପିଲା। ହଁ। ହଁ। ପାନ୍ତରେ ଥିବା କେନ୍ତା କରବା ଜାନିଛୁ? କେନ୍ତା କରବା? କରୁଥିସି। ଆସୁଥିବା। ଧୁଡ଼ା ବେଙ୍ଗ। ହଁ। ଆର୍ କାଠ ବେଙ୍ଗ କେନ୍ତା କରବା? କାଠ ବେଙ୍ଗ ଯଦି ବର୍ଷା ଛାଡ଼ି ଦେଲା। ହଁ, ହଁ, ହଁ। ସେ ଯଦି ଟିକେ ଛିଟକେଇ ଦେଲା। ଆର୍ ଭୁସୁର ଭୁସୁର ବର୍ଷୁଛି। କରବା। ହଁ। ଛୁଲୁକ କରି ମୁତି ଦେବା, ଆର୍ ଗୁଦୁକ କରି ଡେଗି ଦେବା। ଓହୋ, ବୋଇଲେ ତୁଇ ହଉଛୁ କାଠ ବେଙ୍ଗ। ଆର୍ ତୁଇ ହେଲୁ ଧୁଡ଼ା ବେଙ୍ଗ। ହଁ ବୋଲମା। ହଁ ବୋଲ ରେ ଭକୁଆ। ହଁ ବୋଲବୁ। ଏ ତୋର ଜମିନ ପଡ଼ିଆ ଯିବା ଯେ ଭଲ୍ ଲାଗବା କାଁ? ଦୁସରା ଦୂତୀକେ ଡାକମି। ହଏ, ତାର ବଡ଼ମାକେ ଡାକବା ହାଦେ। ଇ ବେଲା ବୁଲି ଗିଜ୍ ପହ୍ଲା ବୁଲି ପଛେ ଭୁଲି। ଏ ହାୟ ଗୋ, ହାୟ ଗୋ, ହାୟ ଗୋ, ଆମର ଗୋପପୁର ଧୁଡ଼ା ବେଙ୍ଗ। ହେତେ ଉଟା ଡେଗା ହେଲେ ଚର ନାଇଁ ଆଉନ ଡେଙ୍ଗ। ତମେ ଦୁହି ହେଲା ବି ନନି ଏକଲା। ଏ ମା, ତୋର ସାମାନ ବତଉଛେ, ତୋରା ଲୋଭ ପାବାର। ହେତ ରେ ରହିକିଆ। ହେତେ ଉଟା ଡେଗା ହେଲେ ପିଲା ନାଇଁ ଆଉନ ଡେଙ୍ଗ। ହାୟ ଗୋ, ହାୟ ଗୋ, ହାୟ ଗୋ, ଆମର ଗୋପପୁର ଧୁଡ଼ା ବେଙ୍ଗ। କେନ୍ତା ହେସି ଜାନିଛୁ? ଏ ମା, ଯେନେ ପଡ଼ିଯିବା ବୋଲେ ଢିକା ଢିକାସ କରବା। ଆରେ ମେହି ମାର ଯେ ପୁଟ ପୁଟ। ଏ ଗରସା ସବୁ ଜାନିଛେ। ସଖା। ମାମୁ, ଏ ଝରଗାନୁ ଆସିଛୁ ତ ବୁଲି ପାହାଡ଼ ଗୋ, ବୁଲି ପାହାଡ଼। ଆ କେତେ ଟେକେ ପିଲା କରୁ ଗୋବାର, ତୁଇ କରୁ ଗୋବାର। କରବା ନେ ରେ, ପିଲା ଲୋକ ବାଧ୍ୟ ମେଛା ଟେକିକିରି ରହେବା। ଜଙ୍ଗଲପାଟ ଦେଖିଛୁ କି ସିଲେଟ ବ୍ଲକ? ଗୋ! ଜଙ୍ଗଲ ପାଟର ନାଁ ନାଇଁ ଧରବ। ଜଙ୍ଗଲ। ମୁଇଁ କାଣା ତମର ଗାଁ ନାଁ ଧରୁଛେଁ ଭାଇ ଯେ? ଏ, ତୋର ନୂଆପଡ଼ା ବଏଲା ଭାଲ, ତୋର ଢେକିମୁଡ଼ା ବଏଲା କାଁ? ତତେ ଚଚରଉଛେ ହାଦେ। ମାପର। ମୋର ଗାଁ କାଁ କଲା? ଯେନ୍ତା କହ। ମତେ ଗାଲି ଦିଅ, ମତେ କହ। ଏ ଝରଗାନୁ ଆସିଛୁ ତୁ ବୁଲି ପାହାଡ଼ ଗୋ, ବୁଲି ପାହାଡ଼। ଆ କେତେ ଟେକେ ପିଲା କରୁ କବାର, ମା କରୁ କବାର। ହେ ତୁମର କଥାବାର୍ତ୍ତା ମୁଇଁ ଜାନଲି, ଜାନଲି, ଜାନଲି। ଫଲସା ଢେଟି କାଁ ବୋଲୁଛେ ଫଲସା ଗୋ? କାଁ ବୋଲୁଛେ? ନଈ ଖନକେ ଗଲେ ମୁଇଁ ଚେଟା ହେମି ବୋଲୁଛେ। ବାଲ୍ ହେଇଯିବା, ବାଲ୍ ହେଇଯିବା, ଗୁଟେ ଲଟକି ଗଲେ କାଁ? ହଏ। ଏବେ ଗୁଟେ ଚୋଟ ମାରଲେ ଦୁଇଟା ଢେକେଲ ଉସ୍କୁଛେ, ଭାଲ ଚାରଟା ଉସ୍କୁଛେ। ହେତ୍ ଗାଲସା। ବାବୁ ଗୋ, ସରଗି, ସରଗି, ସରଗି ଫଲସା ଢେଟି। ଏ ଢେକିମୁଡ଼ା ନନି ସାଙ୍ଗେ ନାଇଁ ହେବୁ କଟି। ଏ ଢେକିମୁଡ଼ା ନନି ସାଙ୍ଗେ ନାଇଁ ହେବୁ କଟି। ବାବୁ ଗୋ, ସରଗି, ସରଗି, ସରଗି ଫଲସା ଢେଟି। ପିଲା ଗୋ, ସରଗି, ସରଗି, ସରଗି ଫଲସା ଢେଟି। ଇଏ ରେ, ବାର ତରା ତରା ପୂର୍ଣ୍ଣିମା କା। ବାର ତରା ତରା ପୂର୍ଣ୍ଣିମା କା। ଅନ୍ଧାର ରାତି ବଏଠା ଦେଖା। ବାରକେ ସମଲା ଛେ। ଅଧ ରାତିଆ ତୁ ଦୂତୀ କୃଷ୍ଣ ବାବୁକେ ଘା ମଖେଇ ଦେ ତୁ ତେ। ପଇସା ନେବ ତୁମେ ଆର୍ ଭୂତି କରମି ମୁଇଁ ରେ ଗାର୍ସେ। ତୁଇ ତ ଧର୍ ବଲେ ଲାଜେ ହେସୁ। ଆଗୋ, ଜାନ ଯେନ୍ ଭାବ ଥିସି। ହଏ। ହେଟା କେତେ ଦୂରର କଥା ହେ। ଭାବ ନିଆଲି, ହଁ। ଭାବ ସରିଗଲେ। ଗାର୍ସାର କଥା ନି ମାନବୁ, ଗୋଡ଼ର। ପଲେଇ ଯିବେ। ମୁଇଁ ହେଟା ରାସ୍ତା ଭୁଲି ଯାଉଛେଁ ରେ, ଜଙ୍ଗଲିଆ ରାସ୍ତା ଯେ ମୁଇଁ ଗୁପି ଯାଉଛେଁ ଯେ ଦେଖୁ ଦେଖୁ। ଯେ ଆମକୁ ବୋଲୁଛନ୍ ଢୁଡା ବେଙ୍ଗ। ହଁ, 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 ବୋଲ ଦେମି। ମୁଇଁ କାଣା ଢୁଡା ବେଙ୍ଗ ବାଗିର୍ ଦିଶୁଛେଁ? କେନ୍ତାଟା ଗୁଟେ ତୋର ପିଲା ଗୋ? ସଖା, ଇ ଦୂତୀ ଯଦି ପଲେଇ ଗଲେ ଗଲା, ଆର୍ ଗୁଟେ ଫେନ୍ ଦୂତୀ ଡାକମି। ଏ ଡବଲ ସିମ୍ ନାଇଁ ଲଗାବୁ, ମୋବାଇଲ ହ୍ୟାଙ୍ଗ ହେଇଯାଉଛେ, ମୋବାଇଲ ହ୍ୟାଙ୍ଗ ହେଇଯାଉଛେ। ୱାହ ହଉଛି। ମୋବାଇଲ ହ୍ୟାଙ୍ଗ ହଉଛେ। ଆରେ କେତେ କଥା ବେଶ ବଢ଼ି ବାଢ଼ି ରେ ମୋର କିରେଇ ମେଢ଼ି। ମାମୁ, ତୋର ପିଲାକେ ସମ୍ଭଲା, କେନ୍ତା ହଉଛନ୍ ଯେ ଦେ। ମତେ ଡାୟଲଗ, ମୁଇଁ ନାଇଁ, ରହ ତ ରହ, ମୁଇଁ ଡାୟଲଗ ମାରୁଛେଁ ଭାଇ। ବୋଲେ ମାରି ଦେବୁ କାଇଁ ତାକେ? ମାରି ଦେବୁ, ମତେ ଢୁଲା ବେଙ୍ଗ ବୋଲବା। ଓ, ବୁଢ଼ା ବୁଢ଼ୀ ଲୋକ, ଭାଙ୍ଖିଆ ତୁମ କହନି କାଁ ଆସୁଛି, ଏନ୍ତା ହସୁଛି। ତୁଇ ସେଟା ଖାଇ ଯାଉଛୁ। ଆରେ କେତେ କଥା କହେସୁ ବାଢ଼ି, ବାଢ଼ି ରେ ମୋର କିରେଇ ମେଢ଼ି। ଶୁନିଆ, କେନ୍ତା ହଉଛନ୍ ଯେ? ଆରେ ତୋର ସାଙ୍ଗେ ମୋର ନାଇଁ ହୁଏ ଜୁଡ଼ି। ହଁ, ଆମେ ଫୁଲୁଛୁଁ। ହଏ ଗୋ ଦୂତୀ, ଏ ବୁଢ଼ୀ, ଏ ମେଢ଼ି, ତୋର ସାଙ୍ଗେ ମୋର ନାଇଁ ହୁଏ ଜୁଡ଼ି। ଜାନିଛୁ, ଇତାର ବ୍ୟାଟେରୀ ଗଲା ନ, ଆର୍ ତୁଇ କେନ୍ ଲାଗେ ଡରସୁ? ହଏ। କେନ୍ଟା? ଜାନିଛୁ ରେ କରସୁଆ। ସଖା, ଆରେ ତିନ୍ ବୁଲିଆ ଖାଇଛ ଆଜକା। ରଞ୍ଜନ ମୋର ଭଞ୍ଜା ଦେଲେ ଯେ ଖାଲି ମାଂସ ଖାଇଛ। କେଭେ କା ଘୋକନା ଖାଇଲୁ କେନ୍ତା? ପିଲା ପାଏନ୍ ଟିକେ ଖାଲି ନାଇଁ ପିଇବାର ତାଲି, ପାଏନ୍ ନାଇଁ ପିଇବାର ତାଲି। ଆରେ 8 ବଜଲେ ଗଲା ପିଲାର ପାଖକେ ନାଇଁ ଆସ। ହେ ଟାକେ ରଡୁଥିବା ଜାନଲ କି ନି? ଆରେ କେତେ କଥା କହେସ ବାଢ଼ି, ବାଢ଼ି ରେ ମୋର କିରେଇ ମେଢ଼ି। ଗଲା କରି। ତୋର ସାଙ୍ଗେ ମୋର ନାଇଁ ହୁଏ ଜୁଡ଼ି। ହଏ ଗୋ ଦୂତୀ, ଏ ବୁଢ଼ୀ, ତୋର ସାଙ୍ଗେ ମୋର ନାଇଁ ହୁଏ ଜୁଡ଼ି। ଆଗୋ, ଯଦି ଜାନିଛ ବୋଲେ ପହେଲା ଆସୁ, ଡାୟଲଗ ନାଇଁ ମାରବ। ମାମୁ। ହଁ। ଇଟା ହଉଛେ ଜଗଲପଟିଆ ଛୁଆ। ଜଗଲପାଟ ଆର୍ ବାରଟା ବାଡେ। ମାମୁ। ଗୁନ୍ଦଲି ଯିବ ଜାନିଛ କି ନି? କହି ଦଉଁ ଗୋ, ଏନ୍ତା ଲୁକ ଲାଗ ଲାଗନି କେରେ। ପହେଲା ଆସୁନୁ। ଟୁପଲି ଉପରେ ଚାଲଲି କଥା ଲେ ଦୂତୀ ନନି ଭାଲଲି କେଁ? ଜହ କଥା ନାଇଁ, ପହେଲା ଆସୁ। କହିଦେସି ଗୋ। ଶୁଣ ଶୁଣ କଳା କାହ୍ନୁ ଶଙ୍ଖ ଚକ୍ରଧାରୀ, କଥା ଏକ ପଚରେଇଛ ଗୋ, କହିମି ବୁଝାଇ। ଶୁଣ ଶୁଣ କଳା କାହ୍ନୁ ଶଙ୍ଖ ଚକ୍ରଧାରୀ, କଥା ଏକ ପଚରେଇଛ ଗୋ, କହିମି ବୁଝାଇ। ଆଶ୍ୱିନ ମାସ ଶୁକ୍ଲ ପକ୍ଷ, କହିଦେମି କେଁ? ଆଗୋ, କହେବ ତ ବାଧ୍ୟ। ରେ କନିଆ କରି ନି ଆସନ ରେ ଗାରସୁଆ। କିଏ, ମୁଇଁ କିଏ ନେ କଲେ ମୁଇଁ କରମି, ତୁଇ ହେନ୍ତା ନି ବୋଲତେ। ହଁ, ପହେଲା ଆସୁ, ପହେଲା ଆସୁ। ଆଶ୍ୱିନ ମାସ ଶୁକ୍ଲ ପକ୍ଷ ଶନିବାର ଦିନ। ସଖା। ଶନିବାର ଦିନେ ହେଇଛେ ବୋଲେ ଇ ଫେଲ୍। ହେତର ଲାଗି ଦୂତୀରେ ରାଣୀ ହେଇଛନ୍। 4 ମାସ ହଉଥିଲା ତାଙ୍କର ବିହା ହେବାର। ଆର୍ ଭୈରବ ବୁଢ଼ା ମରିଗଲେ। ତମେ ଜାନିଛ ଆମର ବୁଢ଼ା ମଲେ ଯେ? ଆଗୋ, ମୁଇଁ ସବୁ କଥା ଜାନିଛେଁ। ଶନିବାର ଦିନେ ହେଇଛେ ବୋଲେ ତୁଇ ଫେଲ୍। ପୁରା ରାଣୀଟା। ପୁରା ରାଣୀ। ଦେଖଲୁ ଗାରସୁଆ, ନି କହେ ବୋଲଥିଲି, ଏତରା ଲେ କହ, କହ ବୋଲଥିଲୁ। କହ, ପହେଲା କହ, ଆଗକେ କାଣା ହେଲା ଯେ କହ, ଆଗକେ କାଣା? ଆଶ୍ୱିନ ମାସ ଶୁକ୍ଲ ପକ୍ଷ ଶନିବାର ଦିନ, ସେହି ଦିନ ରଜବତୀ ହେଲି ଗୋ ମୋହନ। ଆଶ୍ୱିନ ମାସ ଶୁକ୍ଲ ପକ୍ଷ ଶନିବାର ଦିନ, ସେହି ଦିନ ରଜବତୀ ହେଲି ଗୋ ମୋହନ। ହେ ସେଇ ଦିନ ରଜବତୀ ମୋର ଗୋ ବାବୁ ଶ୍ରୀପତି। ଆଶ୍ୱିନ ମାସ ଶୁକ୍ଲ ପକ୍ଷ ଜାଣ ଗୋ, ଶୁକ୍ଲ ପକ୍ଷ ଜାଣ। ଆଶ୍ୱିନ ମାସ ଶୁକ୍ଲ ପକ୍ଷ ଜାଣ ଗୋ, ଶୁକ୍ଲ ପକ୍ଷ ଜାଣ। ଏ ଶନିବାର ଦିନେ ରଜବତୀ ଗୋ ବାବୁ ଶ୍ରୀପତି। ଏ ଶନିବାର ଦିନେ ରଜବତୀ ଗୋ ପ୍ରଭୁ ଶ୍ରୀପତି। ମାମୁ, ଆଜିକାଲି ତ ଘରେ ଘରେ ପାଇପ୍ ଲାଗଲାନ। ପୂର୍ବ ଯୁଗେ କେନ୍ତା ଚାଲିଥିଲା ଜାନିଛୁ? କେନ୍ତା ଚାଲିଥିଲା ମା? ଝିଅମାନେ ପହେଲା ରଜବତୀ, ତାର ମାନେ ମେଚର୍ଡ। ହଁ, ମେଚର୍ଡ ବୋଲେ। ଇଂଲିଶ ପଢିଛୁ କି ନି ତୁଇ? ମୁଇଁ ଇଂଲିଶ ନାଇଁ ପଢି, ମୁଇଁ ସେଟା ପଢିଛେଁ। ପହେଲା ଦିନେ କର୍ମ ହେଲେ 7 ଦିନ ତ ଲୁକାସନ୍ ମାମୁ। ହଁ। 7 ଦିନ ହେଇଗଲା ପରେ ଯେତେ ବି ଲୁଗାପଟା ପିନ୍ଧିଥିସନ୍, ନୂଆ ବସ୍ତ୍ର ଘିନା ହେଇଥିସି। ହଁ। ବନ୍ଧୁ ବାନ୍ଧବକେ ସବକେ ନିମନ୍ତ୍ରଣ କରା ହେଇଥିସି। ହଏ, ହଏ। ଶୁନୁଥା, ଶୁନୁଥା। ହଁ। ଆରୁ ମା କାକି ମାନେ ସବୁ ନେଇକରି ନଦୀରେ ଗୁଧାସନ୍। ହଁ। ଆରୁ ସବୁ ନୂଆଟା ପିନ୍ଧାସନ୍। ଆରେ କେନ୍ ଗୋବର ମାଖିଥିଲେ ତମର ଶୁଦ୍ଧ? ହଏ, ହଏ, ତମେ କେନ୍ଟା ମାଖଲ ଯେ ତମର ଦିହେ ତାର ମାନେ ଶୁଦ୍ଧ ହେଲା? ଓହୋ। ଆର୍ କଥା କାଣା ଗୁନ୍ଦଲଉଛ? ହେଲା ନ, ନନି ଗୁନ୍ଦଲା ବାଲୋ। କେନ୍ ସାବୁନ ମାଖଲ କି? ଗୋମାତାର ଗୋବର ଆଣି ସ୍ନାନ କଲି ହଳଦୀ ପାନେ। ଗୋମାତାର ଗୋବର ଆଣି ସ୍ନାନ କଲି ହଳଦୀ ପାନେ। କେନ୍ ବସ୍ତ୍ର ପିନ୍ଧିଥିଲା ବୋଲିଥିଲି କେନ୍? କହେଇ ଦଉଛେ, ଶୁକ୍ଲା ନ ବସ୍ତ୍ର ବୋଇଲେ ଧଲାଟା। ଏ ଶୁକ୍ଲା ନ ବସ୍ତ୍ର କଲି ଧ୍ୟାନ ଗୋ, ଆମର ଜୀବନ ଧନ। ଏ ଶୁକ୍ଲା ନ ବସ୍ତ୍ର କଲି ଧ୍ୟାନ ଗୋ, ମୋର ପରାଣ ଧନ। ଠାକୁର ଦର୍ଶନ ହେଲା ବାପ ଧନ ଗୋ, ହେଲା ବାପ ଧନ। ଠାକୁର ଦର୍ଶନ ହେଲା ବାପ ଧନ ଗୋ, ହେଲା ବାପ ଧନ। କେନ୍ ପୁରାଣ ଥି ପ୍ରମାଣ ଅଛେ ବୋଲିଥିଲେ କେଁ? ହଁ। ବ୍ରହ୍ମ ବୈବର୍ତ୍ତ ଅଛେ ପ୍ରମାଣ ଗୋ, ମୋର ପରାଣ ଧନ। ବ୍ରହ୍ମ ବୈବର୍ତ୍ତ ଅଛି ପ୍ରମାଣ ଗୋ, ମୋର ପରାଣ ଧନ। ମାମୁ, ବାବୁକେ ମନକେ ଗଲା କି ନାଇଁ ପଚରା। ସଖା, ଇଟା ଆମର ଦୂତୀ ଆଏ ବୋ। ହଁ, ହଁ, ଆମର ଦୂତୀ ଆଏ। ଜାନଲୁ ଗୋ, ଜାନଲୁ, ତମକେ ମା କସମ ଗୋ, ତମେ ଆମର ଦୂତୀ। ମୋର ସୁନା, ମୋର ଗେଲେ, ମୋର ରାନୀ, ମୋର ଛାତି। ନି ହରେ, ପୁରା ହିସଲିଆଟା ସାମନେ ବସିଛ। ଆଗୋ ଦୂତୀ। ଆଗୋ ଦୂତୀ। ହଁ। ଆରେ ନେଇ ଦେ ଦୂତୀ ଗୋ, ମାଇକେ ମୋର। ଏ ବା, କାଣା? ଆରେ ନେଇ ଦେ ଦୂତୀ ଗୋ, ମାଇକେ ମୋର। ଏ ନେଇ ଦେ ଦୂତୀ ଗୋ, ଲଭ୍ ଲେଟର। ନେଇ ଦେ ଦୂତୀ ଗୋ, ମାଇକେ ମୋର। ନେଇ ଦେ ଦୂତୀ ଗୋ, ଲଭ୍ ଲେଟର। ଦେବୁ ଯାଇ ରାଧା ଗୋରେ ଲଭରକେ ମୋର। ଏ ନେଇ ଦେ ଦୂତୀ ଗୋ, ମାଇକେ ମୋର। ନେଇ ଦେ ଦୂତୀ ଗୋ, ଲଭ୍ ଲେଟର। ଆଗୋ ଦୂତୀ, ଆଗୋ ବହୁତ ଦିନୁ ଭଲ ପାଇଛେଁ, ତାର ଠାନେ ଲଭ୍ ରଖିଛେଁ। ମତେ ବି ସେ ଭଲ ପାଉଛେ, ମୋର୍ ଠାନେ ଲଭ୍ ରଖିଛେ। ବହୁତ ଦିନୁ ଭଲ ପାଇଛେଁ, ତାର ଠାନେ ଲଭ୍ ରଖିଛେଁ। ସେ ମୋର ମାଇ ଘରକେ ତୁମେ ଯେନ୍ତା ହେଲେ ଆନି ଦିଅ ମୋର ଧନ। ଦେଖ। ହ୍ୟାଲୋ, ହ୍ୟାଲୋ। ବିଶେଷ ଘୋଷଣା, ଆମର ଦୁତିର ନାଚ୍ ଗୀତ୍‌କେ ଦେଖିକରି ଆମର କାଁ ବୋଲମି, ମୋର କକା, ନାଇଁ, ମୋର କକା ରୋଶନ କାକା 200 ଟଙ୍କା ଅର୍ପଣ କରିଛନ୍, ତାଙ୍କୁ ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ଚାପିକିରି ଦେଇଛନ୍ ବୋ। ସେ, ତୁମେ ଜାଣା ବଲବ ତାଣା ଦେମି ମୋର ଧନ, ତୁମେ ଯାଇକରି ଯେନ୍ତା ହେଲେ ଆନି ଦିଅ। ମୁଇଁ ଜାନିଛେଁ ତମେ ଦେମ ବଲସ, ଠକି ଦେସ। ଏ, ଆମେ ଯାହାକେ ଦେମୁ ବୋଲେ ଦିଲ ଖୁଲିକିରି ଦେସୁଁ ନା। ଏ, ମାଖନ ପଟ ପଟ ନି ଆରିଲା ଲୋକ ଜବାବ। ଆରେ, ଗାଁ ଗୁହାଲେ ନି ପକାବୁ ଖଡର, ତମର ମାହାଜେ ଜବା ଯେତେ ସବୁ ଅସ। ହଁ। ସେଦିନେ ଦେମି ବଏଲୁ ଆର୍ ତୁଇ ମତେ କାଁ ବଏଲୁ, ଯେନ୍ତା ଘରକେ ନେଇ ଗନି ମାଗୋ ଟାଟକେ ଗୁଡ଼ି ଦେଲୁ। ହଏ, ଦର୍ଶକ ଆଗ। ମୁଇଁ ଆଡ଼େ ବାର ଦୁଆରେ ବସିଛେ ଦାଁତକେ ଗିଜି। ତତେ ପିଇବାର। ଆଗୋ ଦୂତୀ, ତୁମେ ଯେନ୍ଟା ବଲବ ସେଟା ଦେମି, ତୁମେ କହ। ମାମା, ମାଘମା ଏନ୍ତା ବେଲେ। ହଁ। ତ ଏ ସୁନା ଗାରସା ଠକସୁ। ହଁ। ଆହା ମୋର ରସିଆ ପିଲା ଗୋ ମୋର ଧନ, ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା ଗୋ ମୋର ଧନ, ଆହା ମୋର ରସିଆ ପିଲା। ରାଧାକୁ ଆଣବେ ଗୋ ଜବାବ ହେଲା, ମାଏକୁ ଆଣବେ ଗୋ ଜବାବ ହେଲା। କାଁ କରୁଛୁ ଏଇଟା? ତମେ କାଁ କରୁଛ? ବାବୁ ଗୋ, ମୁଇଁ ଜବାବ କରୁଛେଁ ବାବୁ, ତମର ମାଇକେ ଆନିଯିମି ମୋର ସୁନା। ମୁଇଁ ଗଲେ କରୁଛେଁ। କାଣା ରେ ଗାଛୁଆ? ଇଥି? ତମର ସେ ଛୋଟି ପରେ କ୍ଲିୟର ନାଇଁ ହେଲା। ହଏ। ଇଥି ପୁରା ଓକେ, କାଁ ବୁଝା ଛୋଡୁ? ଆଗୋ, ତୁମେ ସବୁ କହ, ଗୁଟେ ଗୁଟେ କରି ସବୁ କହ। ସତେ? ହଏ। ହେ ମତେ କାଣା ଲାଜ ଦେବ ଭୋଲା ନନ୍ଦର ବୋଲା। ହେ ମତେ କାଣା ଲାଜ ଦେବ ଭୋଲା ନନ୍ଦର ବୋଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ, ମତେ କାଣା ଦେବ। ହଏ ଗୋ ମତେ କାଣା ଲାଞ୍ଜ ଦେବ ଭୋଲା ଟିକେ ତ ପିଲା। ମତେ କାଣା ଲାଞ୍ଜ ଦେବ ଭୋଲା ନନ୍ଦର ବୋଲା। ଆଗୋ ଦୂତୀ, ତୁମେ ଯେନ୍ଟା ବଲବ, ତୁମେ ଗୁଟେ ଗୁଟେ କର କହ, ମୁଇଁ ସବୁ ଆନିଦେମି, ହେଲା? ହଁ, ହଁ, ଇ ପିଲା ଠକରୁଟା ନାଇଁ ସେ ମା, ହଁ। ହଁ। ଜଗଲ ପଟିଆ ବୋଲେ ଇ ଏରିଆଥି ସବେ ଜାନୁଛନ୍। ସଖା, ମୁଇଁ ଯେନ୍ଟା ଦେମି ବଲମି ଦେମି। ସେଦିନେ ପହ୍ଲା ପିଟି ଆଇମି ବୋଲି ମୋର୍ ପହ୍ଲା ପିଟି ଆଇଲୁ, ପଇସା ନେଲୁ। ହଏ, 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 ତୋର ପହ୍ଲା ମୁଇଁ ପିଟି ଯିମି। ଏ ସାଜା ପିଲା ଡିସ୍କୋ ଘଡ଼ି। ଡିସ୍କୋ ଘଡ଼ି? ହଁ ଗୋ, ଭଲ୍ ଜିନିଷଟେ ନି ମାଗତ ଗୋ। କାଁ ହେଲା ଗୋ? ବୁଆ, ଡିସ୍କୋ ଘଡ଼ି ବୋଇଲେ ତ ମୁଇଁ ଘଡ଼ି ବି ଡିସ୍କୋ ଅଛେ। ଇ 25 ଟଙ୍କିଆଟେ ମନ କରୁଛେ, 25 ଟଙ୍କିଆଟାକେ, 25 ଟଙ୍କିଆଟାକେ। ଆରେ ଗାଛୁଆ, ଆମେ 25 ବ୍ୟାଟେରୀ ବାଲା କାଁ କରମି? ନାଇଁ, ନାଇଁ, 25 ଟଙ୍କିଆଟା ବୋଇଲେ କେନ୍ତାଟା? ସେ ନାଇଁ, ନାଇଁ, ହେନ୍ତାଟା ନାଇଁ, ମତେ 500 ଟଙ୍କା। ପୁଚ୍ ପାଚ୍, ପୁଚ୍ ପାଚ୍ ଯେନ୍ ବାହାରୁଥୁସି, ସମି ଯାଉଥୁସି, ବାହାରୁଥୁସି, ସମି ଯାଉଥୁସି। ଓ, ସେ ମିଜିମିଚି ଘଡ଼ି। ହଏ, ସ୍ମାର୍ଟ ୱାଚ୍ ଦେବ 2000 ଟଙ୍କିଆଟା। ବୁଆ ଗୋ, ହେଡ଼େ ଘଣ୍ଟା ଦେବୁ ଯେ ନା ପଡ଼ବା। ସଖା, ଯେନ୍ତା ମୋର୍ ନା ପଡ଼ବା, ହେନ୍ତା ଘଣ୍ଟାଟେ ଆନିଦେମା, କେନ୍ତାଟା ଆନିଦେଲେ ନା ପଡ଼ବା? ଘଣ୍ଟା ତ ଘିନି ଦେବୁ ପିଲା। ହଁ। ଟଙ୍କା 3500 ଦେବୁ। ଯେ କାଣା? କାନ୍ଥ ଘଣ୍ଟାଟେ ବନେଇ ଏଡ଼େଟା ଘିନି ଦେବୁ। କାନ୍ଥ ଘଣ୍ଟା? ହରେ ବେଡ଼ା, ହେ କାନ୍ଥ ଘଣ୍ଟା ଆନିଦେଲେ, ହେ ତାଙ୍କର ଘରେ ଉଲାବା ଯେ ମୋର୍ ନା ପଡ଼ବା। ଆରେ ଘରେ ଉଲାବା କାଏଁ? ଇବା କେନ ସିନା ଉଲାବେ? ଯେବି ଦୁତି ପାଟି ଫାଟିକେ ଗଲା। ହଏ, ହଏ। ହେ ବେକେ ଉଲେଇ ଦେବା। ବେକେ? ଆରେ ଏନ୍ତା ଏନ୍ତା ଚାଲବା। କେନ୍ତା ହେବା? କେନ୍ତା ହେବା ହେତେ? ଇ ପଞ୍ଚାୟତ ସାରା ଲୋକ ସବେ ଚଲବେ ତାର ଘଣ୍ଟା ଥି ଦେଖି ଦେଖି ବୁଝି। ସତେ କେଁ, ହଏ ଗୋ? ହଏ, ଏ ଗର୍ସର କଥା କେରେ। ଆଗେ ଦିଦି, ହଁ। ଇ ସବୁ ଜିନିଷ ମୁଇଁ ଆନି ଦେମି। ନାଇଁ, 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 ନାଇଁ। ସଖା, ତାମାନେ ଯେନ୍ଟା ବୋଲୁଛନ୍ ସେଟା ମୁଇଁ ଆନି ଦେମି, ହେଲା। ଏ ସାଜା ବ୍ଲାଉଜ, ଡିସ୍କୋ ଘଡ଼ି ଆନି ଦେବ ମତେ ସଂଯୁକ୍ତା ଶାଢ଼ୀ। ଏନ୍ତା ପାଟ ନି ଦେବ ନା ବୁଆ, ସୂତା ଗିଉଲି ହଉଛେ ସବୁ। ବୁଢ଼ା ବୁଢ଼ୀ ବେଲେ ସମ୍ବଲପୁରୀ ଶାଢ଼ୀକେ ମନ କରୁଛେ। ହଏ, ସମ୍ବଲପୁରୀ ଖଣ୍ଡେ ଦେବ ଯେ ଖରା ମାସେ। ତ କେନ୍ତାଟା ଗୁଟେ ଆନି ଦେଲେ ଦୁତି ଘରକେ ଭଲ ଯେନ୍ତା ମାନବା ହେନ୍ତା କହ। ଶାଢ଼ୀ ସୁଢ଼ା ନି ଆନି ଦେବୁ। କାଣା ସିନେ? ଖରା ମାସ ହେଲାନ, ଗହଦୁଛେ, କୁଚ୍ କୁଚା ମାରି ନି ପାରେ। କାଣା ସିନେ ଆନି ଦେମି? ନାଇଟି ଲେ ଆନି ଦେବୁ। ଆରେ, ଯୋ ବି ଗୋଲେଇ ହେଲା ଭାବଲା, ହାବା ପବନ କ୍ଲିୟର। ଆଗ ଦୁତି। ମତେ ବୁଢ଼ା ବୁଢ଼ୀ ବେଲେ ଗାର୍ସୁଆ ଛାଡ଼ି କରବା। ନାଇଁ, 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 ନାଇଁ। ସବୁ କହ। ସବୁବେଲେ ହେଟା ସୁବିଧା ହେସି ରେ। ହେତ୍, ବେଡ଼ା ବୁଢ଼ା ବୁଢ଼ୀ ବେଲେ। ତମକେ ଘିନି ଦେସି ଗାର୍ସୁଆ। ଆଗ ଦୁତି ସବୁ। ଏ ସାଜା ବ୍ଲାଉଜ, ଡିସ୍କୋ ଘଡ଼ି ଆନି ଦେବ ମତେ ରୁକ୍ମଣୀ ଶାଢ଼ୀ, ଆନି ଦେବ ମତେ ସଂଯୁକ୍ତା ଶାଢ଼ୀ, ସେଥି ପଡ଼ିଥିବା ଫୁଲର ଧଡ଼ି ଗୋ ଚପରାଟି। ହେ ଗଞ୍ଜା କୁକୁରା ଡାକିଲା ରାତି ମା ଆମର ପରାତି। ଏ ସିନ୍ଦୁର କାଜଲ ଡିସ୍କୋ ଫିତା, ଏ ମୋର ରସିଆ ସିନ୍ଦୁର କାଜଲ ଡିସ୍କୋ ଫିତା, ଆନି ଦେବ ମତେ ରଙ୍ଗଲିତା। ଇ ଟଙ୍କିଆ ଜିନିଷ ହେଟା ସୋର୍ ହେବା। ଆବ ଇ ଗୁଡ଼ର ଅଲତା ଗଲା। ଅଲତା ବେଲେ ଟଙ୍କିଆ ଜିନିଷ କେନ୍ତା କରି ସୋର୍ ପାଏବୁ? ନାଇଁ, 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 ନାଇଁ। ଆରେ, 5000 ଗଲା, 3000 ଗଲା, ଏନ୍ତା ପିଲା। ଆଗ, ତମକୁ 5-10 ହଜାର ଦେଇଦେମୁ, ତମେ ମନକେ ମନ ଘିନବ। ଆରେ ଅଲତା, ଇ ସିନ୍ଦୁର, ଇ ଚୁଡ଼ି, ଏନ୍ତା କଥା। କାଣା ଆମେ ନାଇଁ ସୋର୍ ହେନ୍ତା। ଆରେ ବାହାଲେ ଚରୁଛେ ଗୁଲି, ହେ ମୋର ପିଲା ଗୋ, ବାହାଲେ ଚରୁଛେ ଗୁଲି। ଆରେ ଛିନା ଦେଖି ରସନ ଆଏବ ବୋଲି, ଆରେ ଛିନା ଦେଖି ରସନ ଆଏବ ବୋଲି। ଆମେ କଥା ହେମା ଗାଁ କୁଲିରେ ଚପରାଟି। ହେ ଗଞ୍ଜା କୁକୁରା ଡାକିଲା ରାତି ମା ଉପର ପରାତି। ଆଗ ଦୁତି। ମୁହଁ ଶୁଖିଗଲା ନ, ଦେଖ ଝୋ ମାରଲା। ଆଗ ଦୁତି, ତୁମେ ଯେନ୍ଟା ସବୁ କହିଛ, ମୁଇଁ ସବୁ ଆନିଦେମି, ତୁମେ ଯାଇକରି ଆନିଦିଅ। ଏ ବା, ତ ଚାଲି ଖରା ହେବା। ଏ ଗାର୍ସୁଆ ସାଙ୍ଗେ ନି ଯା ରେ, ମୁଇଁ କେନ୍ତା କରସି। କାଁ ହେଲା ଜି? ସମଲେଇ ଗୁଡ଼ି ଦେଖିଲେ ଅଟକା। ହେ ସମଲେଇ ଗୁଡ଼ି ତୋର ମା ପାନ୍ ଢାଲସି, ମୁଇଁ ହେ ସମଲେଇ ଗୁଡ଼ି ମୋର ମେନ୍ ହେ, ପାନ୍ ଢାଲବା। ମାମୁ, କେନ୍ ଗାଡ଼ି ଥି ଯିମା? ଏ ମା, କେନ୍ ଗାଡ଼ି ଥି ଯିବ? ଆଜିକାଲି ସବେ କେନ୍ ଗାଡ଼ି ଥି ବିହା ହେଲେନ? ହଏ ମାଇ, ଗାଡ଼ି ମଟର ନାଇଁ ଚଲୁଥାଇ ଗୋ। ହେତି କାଣା ଯିବୁ ମା, ଆକ୍ସିଡେଣ୍ଟ ହେସି। ନାଇଁ, ପେପସୁଡାସ ହେଇଯାଉଛେ ଏବେ। ସତେ କେଁ? ଅଲଗା ଗାଡ଼ି ଥି ଯିମା। ଶୟନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫଗ୍ କଲା, ଆର୍ ପୂର୍ବର ସାଙ୍ଗ ଦେଖିକରି ମୋର୍ ଛାତି ଧକ୍ କଲା। ଏ ମା, ଥୁକି ହେଇଦିଅ, ଥୁକି ହେଇଦିଅ। ମୋରଟା ଭାଲ୍। ଏ, ଲେଡିଜ ମାନଙ୍କର ଥୁକସି ରେ, ଛୁଆ ପିଲା ମା ହେସି। ଏରା, ଏରା ମାନେ ହେବା। ବନ୍ଝା ଥିବୁ ନା ତୁଇ। ବଲକ ମୁଜି ଯେନେ ପକେଇଦେଲେ ଗଜା ଫେଲ୍। ଏ, ତମର ବେର ଭର ଆମର ବାହାରେ ଝୁଟି ଆଗ ଢପା ପୋଞ୍ଜ ମେଲା। ଇ ବାରିଆଡ଼େ ନ ସବୁ ସମଲା ମକର ତମର ସିଂହ ଦୁଆରେ ତାଲା। ଓଏ। ତମର ଇଆଡ଼େ ଯେ ଭଙ୍ଗା ହେଇଯାଇଛେ, ହେନେ ତାଲା ଦେଇଛ। ମେଲା ନି ହେବାରେ। ଜାନଲି ସଖୀ ତୋରି ମାୟା ଭିତରେ କପଟ ଉପରେ ଦୟା। ଉପରେ ବସ ବସ ବସ, ତୁମର ଭିତରେ ଭିତରେ କର କସ। ସତେ? ଯାହା କହଲ କହଲ ନ ମୋର ଗୋଡ଼କେ କସରା ପେଲାନ। ଯାହା କହଲ କହଲ ନ ମୋର ଗୋଡ଼କେ କସରା ପେଲାନ। କଥା ମୁଇଁ ଜାନିଛେଁ, ତତେ ଗାଦଲା ଘାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି, ଆରେ ହେଣ୍ଡୁଆ ଲଗା ଝୁରି। ଆମରଟା ଟିକେ ଲାଗି ଯାଏସି, ବୁଢ଼ା ବୁଢ଼ୀ ଲୋକଟା। ବୁଢ଼ା ବୁଢ଼ୀ ଲୋକଟା ଲାଗି ଯାଏସି ନା। ଆଲୋ ମକର। ମା, ଆମର୍ କଥା ହେତାସ। ମା, ଆମେ ତ ସବୁବେଲେ ନାଇଁ ଗୋ ମାମୁ। ସତେ ବୋଲଛ? ମୁଇଁ ଖାଉଥିଲେ, କହି ଦଉଛେଁ ରେ ଗୋ। କହିଦେମି କେଁ? ମୁଇଁ ଖାଉଥିଲେ, ଶୁଇଥିଲେ, ରାନ୍ଧୁଥିଲେ, ମୁଇଁ ଟିଭି ଦେଖୁଥିଲେ, ମୁଇଁ ଝାଡ଼ା ବସିଥିଲେ। ଏ! ଝାଡ଼ା? ଏ ତୁଇ କି ଗୋବରେ ବୋଲୁ ରେ ମା, ପର କୁହା, କିଛି ନାଇଁ ସୋର ପାଏଲୁ। ଆମେ ଲେଡିଜ୍ ମାନେ କାଁ ବୋଲସୁଁ ଜାନିଛୁ? ଆଗୋ ପିଣ୍ଟୁର ମା, ଚାଲ ଝାଡ଼ା ଯିମା ବୋଲସୁଁ ବେଲ ବୁଡ଼େ। ଆମେ ପିଲାମାନେ କାଁ ବୋଲସୁଁ ଜାନିଛ? ହଁ। ଓ ପାଣ୍ଡବ। ସତେ ବୋଇଲ, ତୁମେ ଦୁଃଖର ସୁଖର ହେଇଯା, ଆମର ଗାଡ଼ସୁ ଏ। ଯେନ୍ତେ ନାଳ ବଲ। ମା, ମୋର୍ ମକର ଆର୍ ମୁଇଁ ଗୋ ଟୁକେଲ୍ ବେଲେ କେତେ ସାଙ୍ଗ ହଉଥିଲୁ। ହଏ। ମା, ଯାଇ ଗଲା ଦୁହି ମକର ମକର ଠାନେ କେ ଯାଉଥିଲୁ। ହଏ ଗୋ। ଜାଣା ପାଇଲା ଦୁହି ମକର ମକର ଠାନେ କେ ଖାଉଥିଲୁ। ହଏ। ଯେନ୍ ଦିନୁ ମୋର୍ ମକର ବିହା ହେଲେ, ହଏ ଗୋ। ମା ଘରୁ ଶାଶ ଘରକେ ଗଲେ, ହଁ। ସେତ୍କି ଦିନୁ ସବୁ ଛୁଚାଟା। ଆରେ ଚନା ଘିଚି ଗଲା ଗଲା ପରଛା କଞ୍ଚାଟା। କଞ୍ଚା ନାଇଁ ହେବାର, ଶୁଖି ସାଇଲାନ ରେ ଗାଛୁଆ। ଇ ବୁଢ଼ା ଉଷ ମାରି ନାଇଁ ପାରୁଥିବା। କେନ୍ତି ମାରସନ୍ ନା ପୁନି, ତେ ଜାନିଛୁ ରେ ଗଡ଼ସୁଆ। ମାରି ଦଉଛେ ଯେ। ମା, ଇଟା ପହେଲା ହେଇକରି ଆସିଛନ୍ ଗୋ। ହଏ। ହେଟା ମେସିନ୍ ଖରାପ ହେବା ନ। କାଁ ହେଲା ଯେ ଆସିଛନ୍ ଯେ ପଚରେଇ ଦେଖ ତି, କାଁ ବୋଲଛନ୍? ପଚରେଇ ଦେଖ, ପଚରେଇ ଦେଖ। ସତେ ବୋଲଛ? ହଏ। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। ମା ଗୋ, ମକର ମାନକେ ଦେଖଲା ଡରସ। ହଏ ରେ, ର ରେ, ଗାଛେ ଏବେ ବି ଏନ୍ତା ହଉଥିସୁ ଯେ। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। ଏ କହ କାଏ ଯେ ଆସିଛ ସତେ ପାଏ ପିଛୁ ହେଲିନ। ଏ କହ କାଏ ଯେ ଆସିଛ ସତେ ପାଏ ପିଛୁ ହେଲିନ। ଧନ ମାଲି ମୋର୍ ଗଲାର୍ ମାଲି, ଧନ ମାଲି ମୋର୍ ଗଲାର୍ ମାଲି। ଏ ଯାହା କହେବାର୍ ଅଛେ କହ, କପଟ ନାଇଁ କରନ। ଏ ଯାହା କହେବାର୍ ଅଛେ କହ, କପଟ ନାଇଁ କର। ଅନ୍ଧାର ଅନ୍ଧାର ରାତିରେ ତମେ ଆସିଛ ଧନ। ଧକ୍ ଧକ୍ କରୁଛେ ଛାତି ହୋ, ଡରେ ଥରୁଛେ ମନ। ଅନ୍ଧାର ଅନ୍ଧାର ରାତିରେ ତମେ ଆସିଛ ଧନ। ଧକ୍ ଧକ୍ କରୁଛେ ଛାତି ହୋ, ଡରେ ଥରୁଛେ ମନ। ଅବୁଝା ମନ ମଏନାରେ ଗୁଲି ଘାଟି ହେଲାନ। ତମେ ତ ବଡ଼ା ଅସତୀ ହୋ, ଡରେ ଥରୁଛେ ମନ। ଏ ସାରା ଗୁପ ଜାନିଛେ କେନ୍ତା ତୁମର ଚଲନ। ଏ ସାରା ଗୁପ ଜାନୁଛେ କେନ୍ତା ତୁମର ଚଲନ। ଏ କହ କାଏଁ ଯେ ଆସିଛ ସତେ ପାଏ ପିଛୁ ହେଲିନ। ଏ କହ କାଏଁ ଯେ ଆସିଛ ସତେ ପାଏ ପିଛୁ ହେଲିନ। ମା, କାଁ ଯେ ଆସିଛ ଯେ କହିଦେ ତ ବୋଲେ ବନି ହେତା ବୋଲଛେଁ। ତାର ବା? କାଁ ବୋଲେ ତାର ମା, I love you ଗୋ। ୟରେ ଗାଲୁଆ, ସେଟା କହେମି କେ ବୋଲୁଛେଁ। କେନ୍ଟା? ମୋର ମକର ଘରକେ। ସେ ବାବୁର କଥା। ବାବୁର କଥା, କଲେ, କଲେ। ରିସ୍ମି ହେଲ ଯେ। ନାଇଁ ରେ, ମିଠା ମାତ ତୋତେ ନେବେ ଆର୍ ଚାହା ପାନ୍ ଦେବେ ରେ ମା, ପି ମା, ପି। ଜେନା ହୋ ମକର। ଏ, ତମକୁ ଗୁଟେ ମୁଇଁ ଗୁପତ କଥା କହେମି ବୋଲି ଆଇଛେଁ। ମା, ଗୁପତ କଥା? ହଁ। କହି ଦେଖ ତ। ରିସ୍ମି ନି ହବା ବେଲେ କହେମି। ଦେଖ ରେ, ମକର ମାନକେ ପରେ ରିସ୍ମି ହେସନ୍। ଆର୍ ରିସ୍ମି ତ ନେବେ ଆର୍ ଚାହା ପାନ୍ ବନେଇକି ଦେବେ ରେ ମା। ସତ ରିସ୍ମି ନି ହନି ଗୋ। ବିଦ୍ୟା ରଜନୀ ରିସ୍ମି। କହିଦେସି। କହି, ତୋର ବେପାର ଚଲବା ଏଇନା, ମୁଇଁ ଜାଣୁଛେଁ। ହେ ଦୂତୀ କା ବଇଲେ ଶୁଣଲ ସହି। ଗୁପତ କଥା ଏ କହିବି ମୁହିଁ, କହିବି ମୁହିଁ। ମା, ଗୁପତ କଥା ବୋଇଲେ ଇନ ବସ ଆର୍ ମୋର୍ କାନ୍ ତଲେ କଲା କଲା କରି କହ। ମୋର୍ ଶାଶ ନନ୍ଦର ଘର, ମତେ ବଡ଼ା ଡର ଲାଗ୍ସି। କିଛୁ ନାଇଁ ଡର, କିଛୁ ନାଇଁ ଡର, ଅଗଣ୍ଡି ଛାଡ଼ ନା ଗୋ। ମତେ ଘରକେ ଡାକଲେ ନା। ଦେବେ। ହୁଏ। ଇନ କହିଦେସି। ହେ ଦୂତୀ କା ବଇଲେ ଶୁଣଲ ସହି। ଗୁପତ କଥା ଏ କହିବି ମୁହିଁ, କହିବି ମୁହିଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମ ଠାନେ ତାଙ୍କର ବୋଲିଛି ମୋର ପୁରୁଷ ମଧ୍ୟରେ ସାର। ନନ୍ଦ ସୁତ ସଙ୍ଗେ ବିହରି ବୁରଙ୍ଗେ ସଜନେ ମୋର ମକର। ସଖିଲ ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲୁତ କୁମର। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ମା, ମୁଇଁ କେ କଥା କହେବାରେ ବୋଲୁଛେଁ। ଆର୍ ଭାଇ ଖାଇକେ ମୋର୍ ମଝା ଘର୍ ଭିତରକେ ଆନୁଛେଁ। ମା, କାଲକା ଯାଇଥିଲି ହେ ବାଟେ ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ତାକର୍ ବାଟ୍ ଦୁଆରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବଲବେ। ଏନ୍ତା କଥା କାହିଁ କହ ଯେ ଭାଇ ଖାଇ ବିଞ୍ଚଲନ, ଭାଇ ଖାଇ ମୋର୍ ଘରକେ ନିଶରାତି ଲଣ୍ଠନ କଥା। ଓଏ, ଆମେ ବିଞ୍ଚଲନ ମେ ହେଜି। ମାଇଁ ତ ବଲବେ, ତମକେ କା କନିଆ ବଲବେ ବୋଲଛୁ। ଛି ରେ! ହେ ଟୁଣେ ମୋର୍ ରଖେବା ପୋକ ପଡ଼ବା ଦେଖୁଥ। ମାଇଁ ବଲବେ, ଭଞ୍ଜା ବଛରା କାଁ ହେଲା ନା ଗୋ? ମିତା ମାର୍ସାତ ଲୋକ୍ କେନ୍ତା କଥା କୁହା ନାଇଁ ହେସି। ଭାଇ ଖେଇ ମୋର୍ ଭଞ୍ଜା ଲାଗବେ। ହେ ମିତା ମାର୍ସାତ ବୋଲି ତ ବିପରି ଘିଚି ହଉଛେ ରେ, ଘର ସଂସାର କରବ, ଛୁଆ ପିଲା ପାବ ବୋଲି ବିପରି ଘିଚି ହଉଛେ। ମା, ମୋର୍ ଶାଶ ନନ୍ଦର ଘର, ମୋର୍ କାଣା ମୁନୁଷ ନାଇଁ ନା ଯେ ନିଶରାତି ଘର ଭଙ୍ଗା କଥା କରିଅଛେ? ଗୋ, ମୁନୁଷ ଥିଲେ କାଁ କରବ, ବୁଢ଼ା ବର ତେଲ ପିସି ପିସି। ଖାତା ନି କି କଲମ ନି, ରଙ୍ଗ ଟେକା ଥେଇ ଥେଇ ଭୁର ଭୁର। ପିଲା ବରର ୟେସ୍ କର। ତମେ ଏସ୍ କରୁଥ। ଆମକୁ ନି ବଏଲେ ନା ଗୋ। ଭାଇ ଖାଇ ହେ ଟୁଣେ ବର ଖେବା ଦେଖୁଥା। ଆରେ, କାଁ ଯେ ହେବା ଯେ ନି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ହେ ମୁଁ ଯେ ବଡ଼ ଘର, ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ଆହୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ଆହୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ହିର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନାଲୋ ମକ୍ର। ମା ସତ। ଯିମା କେଁ? ଆମ ନନୀ ଲୋ। କାଁ ହେଲା? ଆସୁଥିବେ ନା? ତମର ନିନି? ହଏ। ଅଛନ୍ ତା? ହଏ। ଇଥର ପରେ ହେଲେ। କାଣା? ବିହା। ହେ ବିହା ହେଟା କ୍ୟାନସେଲ ହେଇଗଲା। ତମର ନିନିକେ ବାଖନିଲେ କାଁ ଗୋ? ହଏ। ହେତାର ସାମାନ ଠିକ୍ ନାଇଁ ଥିବା ତାହେଲେ। ହେ ବିହା ଶିବା କ୍ୟାନସେଲ କରିଦେଲା। ମୁଇଁ ଜାନୁଥିନି, ଶିବାକେ ମଦ ନାଇଁ ପି ରେ ବୁଆ, ଏଟା କ୍ୟାନସେଲ ନାଇଁ କର ବୋଲୁଥିନି। ହଏ। ଏ ଆସୁଥିବେ ନ, ଆମ ଘରକେ କହ ଯେ ତମକେ ଲୁକେଇ ଦେଇଥିବେ, ଆର୍ ତାପନେ ବି ଲୁକେଇ ଦେଇଥିବେ। ତାର ବା ଲୁକେଇ ଦମା, ଆସ ଲାଇନ ଛିଡ଼ି ଯାଉଥିବା ନ। କେନ?